ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୋର୍ ନେକ୍ସଟ ଭିଡ଼ିଓକେ ଆପଣମାନକେ ହାର୍ଦ୍ଦିକ ସ୍ୱାଗତ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ଖୁସିରେ ଥିବେ, ଆଉ ମୁଇଁ ବି ବହୁତ ଖୁସିରେ ଅଛେଁ। ଆଜ୍ଞା, ଆଜି ମୁଁ ଗୋଟେ ଟପିକ୍କେ ନେଇକରି କହେମି, ଯେନ୍ଟାକି ବର୍ତ୍ତମାନ ଖରା ମାସ୍ ଚାଲିଛେ, ଆର୍ ଏଇଟା ବୈଶାଖ ମାସେ ଏନ୍ତା ଖରା ହଉଛି ଯେ ଆପଣମାନେ ଘରେ ଥାଇକରି ବି ଛଟପଟଉଛନ୍। ଯାର୍ ଧନୀ ଲୋକର୍ ପାଖେ ତ ଏସି କୁଲର୍ ଅଛି, ଯେନ୍ମାନଙ୍କର୍ ଏସି କୁଲର୍ ନାଇନ, ଗରିବ ଲୋକ, ସେମାନେ କେନ୍ତା ହିସାବେ ବଞ୍ଚୁଥିବେ, ଆପଣମାନେ ଟିକେ ଚିନ୍ତା କରୁନ୍। ଆଉ ଆଜି ଯାହା ବି ହଉଛେ ଇ ଖରା ଏତେ ପରିମାଣରେ, ସେଟା କେବଳ ଆମର୍ ମନୁଷ୍ୟମାନଙ୍କର୍ ଭୁଲ୍ ଲାଗି ଏକା ହଉଛେ। ଗତ କିଛି ବର୍ଷ ଏନ୍ତା ହିସାବେ ରୋଡ଼ ରାସ୍ତା ବନାବା ଲାଗି ଗଛ୍ମାନେ କାଟଲେ, କୋଟି କୋଟି ଗଛ୍। ଆଜ୍ଞା, କିଛି ଗୁଟେ କରବାର୍ ଆଗରୁ ଟିକେ ଭାବବାର୍ କଥା ଯେ କୋଟି କୋଟି ଗଛ୍ ଯେନ୍ କାଟିଦେଲେ, ସେଟାକେ ଆଗେ ବୃକ୍ଷରୋପଣ କରିକିରି ପଛେ କାଟବାର୍ ପ୍ଲାନ୍ କରବାର୍ କଥା। ରୋଡ଼ ରାସ୍ତା ପୁରା ଚଉଡ଼ା କରିକରି ଯେନ୍ ଗାଡ଼ି ମଟର ଯିବାର୍ ଲାଗି ଯେନ୍ ସୁବିଧା କରାହଉଛେ, ସେଥିର୍ଲାଗି କୋଟି କୋଟି ଗଛ୍ କଟା ହେଲା। ଯେନ୍ କୋଟି କୋଟି ଗଛ୍ କଟା ହେଲା, ତାର୍ ଆଗରୁ ଟିକେ ଚିନ୍ତା କରବାର୍ କଥା ଯେ ଯଦି 2 କୋଟି କଟା ହଉଛେ, 1 କୋଟି ଗଛ୍ ବୃକ୍ଷରୋପଣ କରବାର୍ କଥା। କିନ୍ତୁ ସେଟା ନାଇଁ ହେବାର୍, ଯେନ୍ଥିର୍ କି ଦିନକର୍ ଦିନ ଗାଡ଼ି ମଟର, ଘର୍ ଦୁଆର୍ ସବୁ ବଢ଼ୁଛେ, ଆଉ ତାର୍ ସାଙ୍ଗେ ସାଙ୍ଗେ ଅଙ୍ଗାରକାମ୍ଳ ଗ୍ୟାସ୍ ବି ବଢ଼ୁଛେ, ଗଛର୍ ପରିମାଣ ବି କମଲା। ତ ସେଥିର୍ ସଜା ତ ଆମେ ମନୁଷ୍ ଲୋକ୍ ହିଁ ଭୁଗମା ହିଁ ଭୁଗମା। ଇଥିର୍ ସାଙ୍ଗେ ସାଙ୍ଗେ ଆଜ୍ଞା, ଜୀବଜନ୍ତୁମାନେ ବି ଭୁଗୁଛନ୍। ଛୋଟ୍ ଛୋଟ୍ ନଦୀ ନାଲ୍ ବନ୍ଧ ଥିଲେ ଯେନ୍ଟାକି ଶୁଖି ଯାଉଛେ, ଗୋରୁ ଗାଈମାନେ ପାଏନ୍ ଟିକେକର୍ ଲାଗି, ଜୀବଜନ୍ତୁ ଚିରେ ଚିରଗୁଲ୍ମାନେ ସେ ପାଏନ୍ ଟିକେକର୍ ଲାଗି ବହୁତ କଷ୍ଟ ପାଉଥିବେ। ଆପଣମାନେ ସବେ ଜାନୁଛନ୍, ଆଉ କାଣା କହେମି ଆଜ୍ଞା, ଗଛ୍ ପତ୍ରକେ ଯଦି ଆମେ ଏନ୍ତା ହିସାବେ ନଷ୍ଟ କର୍ମା, ଏକରେ ଜଙ୍ଗଲ ସମ୍ପଦ ବି ନଷ୍ଟ ହଉଛେ, ତାର୍ ସାଙ୍ଗେ ସାଙ୍ଗେ ଜୀବଜନ୍ତୁ ବି କଷ୍ଟ ପାଉଛନ୍। ରହବାର୍ ବସବାର୍ ଲାଗି ଜୀବଜନ୍ତୁ ଜାଗା ନି ପାଏବା ବୋଲି ସହର୍ ମୁହାଁ ହେଲେନ। ଆଉ ସବୁ ଦୃଷ୍ଟିରୁ ଦେଖଲେ ଆମେ ବହୁତ ତକଲିଫରେ ଅଛୁଁ। ଜୀବଜନ୍ତୁ ବି ତକଲିଫରେ ଅଛନ୍, ଆମେମାନେ ବି ସେତେ ତକଲିଫରେ ଅଛୁଁ। ଏ ଖରାଟା ବଢ଼ବାର୍ କାରଣ ହିଁ ଗଛ୍ କଟା ମୁଖ୍ୟ କାରଣ, ଆର୍ କିଛି ନାଇଁ ସେ। ତ ଆସୁନ୍, ଆଜ୍ ମୋର୍ ଗୁଟେ ଛୋଟ୍ କବିତାଟେ ମୁଇଁ ଆପଣମାନଙ୍କର୍ ସାମ୍ନାଥି ରଖୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ ବି ଦେବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ହେଲା। ମୋର୍ କବିତାର୍ ନାଁ ହଉଛେ ନିଜେ ବଚମା ଆର୍ ସବକେ ବଚାମା। ହଁ ଆଜ୍ଞା, ନିଜେ ବଚମା ଆଉ ସବକେ ବଚାମା। କେନ୍ତା କରି ବଚାମା, ଟିକେ ଆସୁନ୍, ଆମେ ଇ କବିତା ମାଧ୍ୟମରେ ଶୁଣମା। ଏନ୍ତା ବତରେ ହେଉଛେ ଖରା, ଘରୁ ନି ହେବାର୍ ବାହାରି। ଏନ୍ତା ବତରେ ହେଉଛେ ଖରା, ଘରୁ ନି ହେବାର୍ ବାହାରି। ଜୀବନଟା ତ ଡହକ୍ ବିକଲ୍, ଝାଲ୍ ଯାଉଛେ ନିଥିରି। ହଁ ଆଜ୍ଞା, ଜୀବନଟା ତ ଡହକ୍ ବିକଲ୍, ଝାଲ୍ ଯାଉଛେ ନିଥିରି। ସକାଲ୍ ବେଲେ ସୁରଜ୍ ବାବା ନିଆଁ ଦେଉଛେ ରୁକି। ସକାଲ୍ ବେଲେ ସୁରଜ୍ ବାବା ନିଆଁ ଦେଉଛେ ରୁକି। ତତଲା ତାୱାଥି ଝୁରି ସେକଲା ଲେଖେନ୍ ସବକେ ଦେଉଛେ ସେକି। ମନୁଷ୍ ସାଙ୍ଗେ ଜୀବଜନ୍ତୁ କେହି ନି ନା ଆର୍ ବାକି। ମନୁଷ୍ ସାଙ୍ଗେ ଜୀବଜନ୍ତୁ କେହି ନି ନା ଆର୍ ବାକି। ତତଲା ତାୱାଥି ଝୁରି ସେକଲା ଲେଖେନ୍ ସବକେ ଦେଉଛେ ସେକି। ଶୀତଲ୍ ପବନ୍ ଆର୍ ଛାଏଁ ଟିକକର୍ ଲାଗି ଲାଗିଛେ ନୁରା ଖୁଜା। ଶୀତଲ୍ ପବନ୍ ଆର୍ ଛାଏଁ ଟିକକର୍ ଲାଗି ଲାଗିଛେ ଖୁଜା ନୁରା। ଇ ମନୁଷ୍ ଏକା ଗଛ୍ କାଟିକରି ପାଉଛେ ଏନ୍ତା ସଜା। ଆସ ଆମେ ସଭେ ମିଶିକରି ଲଗାମା ଗୁଟେ ଗୁଟେ ଗଛ୍। ଆସ ଆମେ ସଭେ ମିଶିକରି ଲଗାମା ଗୁଟେ ଗୁଟେ ଗଛ୍। ସବକେ ବଚାମା ଆଉ ନିଜେ ବି ବଚମା। ଆର୍ ନାଇଁ ହଉନୁ ଗରମ୍ ଥିନ୍ ଛଟପଟ। ଆଜ୍ଞା, ଶପଥ କରୁଁ, ଆଉ ଇ ଆସ୍ଲା ଆଷାଢ଼ ଶ୍ରାବଣରେ ପ୍ରତ୍ୟେକ ଲୋକ୍ କେବଳ ଦି ଦିଟା ଗଛ୍ ଲଗଉନ୍, କେବଳ ଦି ଦିଟା ଗଛ୍। ଆଜ୍ଞା, ଆମର୍ ସାରା ଭାରତରେ ଯଦି ଆମେ ପ୍ରତ୍ୟେକ ମଣିଷ ଦି ଦିଟା ଗଛ୍ ଲଗାମା, ତ କେତେ ପରିମାଣରେ ଗଛ୍ ହେବା ନିଜେ ଚିନ୍ତା କରୁନ୍। ତ କିଛି ପରିମାଣରେ ଆମ୍କେ ତ ରାହତ ତ ମିଲବା। ତ ସେଥିର୍ ଲାଗି ଶପଥ କରୁଁ, ଆର୍ ସମସ୍ତେ ଗୁଟେ ଗୁଟେ ଗଛ୍ ଲଗାବାର୍ ଲାଗି ଚେଷ୍ଟା କର୍ମା। ଆଉ ଇ ଯେନ୍ ବଢ଼ତି ଖରା, ଜୀବନ୍ ନେଲା ଭଳିଆ ଖରା, ଘରୁ ବାହାରି ନାଇଁ ହେବା, କେହି କାମ୍ କରବାର୍ ଲାଗି ବି ଆଉ ସକ୍ଷମ୍ ନୁହେଁସି। ଆଜ୍ଞା, ଯାର୍ ଘରେ ଏସି କୁଲର୍ ଅଛେ, ସେମାନେ ତ ଚଲିଯିବେ, ଯେନ୍ମାନେ ଗରିବ୍ ଲୋକ୍, ସେମାନେ କେନ୍ତା କରବେ, ଟିକେ ଚିନ୍ତା କରୁନ୍। ଇ ଗଛର୍ ପବନ୍, ଥଣ୍ଡା ପବନ୍ ଆସ୍ଲେ, ଯାର୍ ପାଖେ ଏସି କୁଲର୍ ନିନ, ଫ୍ୟାନ୍ ବି ଅଛି, ଅଙ୍ଗାରକାମ୍ଳ ଗ୍ୟାସ୍ କମିଗଲେ, ଅମ୍ଳଜାନ ଟିକେ ଆସ୍ଲେ, ସେମାନେ ବି ଶାନ୍ତିରେ ବଞ୍ଚି ପାରିବେ ଆଜ୍ଞା। ନାଇଁ ହେଲେ ପୁରା ସାରା ଭାରତ ବର୍ଷ ଗୁଟେ ମରୁଡ଼ିରେ ପରିଣତ ହେଇଯିବା। ତ ଆପଣମାନେ ମୋର୍ ସାଙ୍ଗେ ସହମତ ତ? ନିଶ୍ଚୟ ଆସ୍ବାର ଆଷାଢ଼ରେ ପାଏନ୍ ପଡ଼ଲେ ସଭେ ଗଛ୍ ଲଗାମା। ଆଜ୍ଞା, ଭଲ୍ ଲାଗଲେ ମୋର୍ ଇ କଥାଟା ଆପଣମାନେ ଲାଇକ୍ କରବେ, ସେୟାର ବି କରବେ, କମେଣ୍ଟ ବି ଦେବେ ଆଉ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କରବାକେ ଜମା ନି ଭୁଲବେ ଆଜ୍ଞା। ଏନ୍ତା ମୁଇଁ ଭଲ୍ ଭଲ୍ ଭିଡ଼ିଓ ମାନେ ଆନିକରି ଆପଣଙ୍କୁ ଭେଟି ଦେମି। ଆଉ ଭଲ୍ ଲାଗଲେ ବହୁତ ସାରା ଭଲ୍ ପାଇବା ଦେବେ। ତ ଆଜିର ଏ ବ୍ଲଗ୍କେ ଇନେ ରଖୁଛେଁ। ନମସ୍କାର।